ଓ, ଇନୁ ଆର୍ କିଛି ସୁକୁନ ନାଇଁ ନା ଗାଇସ୍। ତ ରାତିର୍ 12 ବଜେ ଦେଖ, ଆମେ କେନ୍ତା ପୁରା ମସ୍ତ ଇନେ ଗାଧୁଛୁ। ହର ହର ମହାଦେବ, ଜୟ ଶ୍ରୀ ଶମ୍ଭୁ। ତ ଫ୍ରେଣ୍ଡସ୍, ଫାଇନାଲି ଆଜି ହଉଛେ ରବିବାର ଆଉ ଶ୍ରାବଣ ମାସର 4 ନମ୍ବର ସୋମବାର ଲାଗି ଆମେ ଯାଉଛୁଁ ହରିଶଙ୍କର ରୋଡ। ଆଉ ମୁଇଁ କହି ବି ଥିଲି କି ଆମେ ହରିଶଙ୍କର ଯିମୁ ବୋଲିକରି, ତ ଫାଇନାଲି ଆଜି ସେ ଦିନଟା ଆସିଯାଇଛେ। ଆଉ ଆମେ ଅଛୁଁ ଆଜି ଆମର ଇଟା କେତେ ବାଜିଛେ ଏବେ? ଏବେ ବାଜିଛେ 1:55 ଆଉ 2 ବଜେ ଅଛେ ଆମର ଟ୍ରେନ୍। ଆମେ ଯିମୁ ହରିଶଙ୍କରକେ ଫ୍ରେଣ୍ଡସ୍, ତ ଲାଗି ରହ। ଆଗକେ ଯିମା, ବହୁତ କିଛି ମଜା କର୍ମା, ଏନ୍ଜୟ କର୍ମା। ଆଉ ଇ ଭ୍ଲଗ୍ଟା ବହୁତ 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 ପୁରା ଇଣ୍ଟରେଷ୍ଟିଂ ହେବା ଗାଇସ୍। ତ ଚାଲ ଆଗକେ ଲାଗି ରହ ମୋର୍ ସାଙ୍ଗେ, ହରିଶଙ୍କର ଯିମା। ଆଉ ଆମେ କେନ୍ତା ଯିମୁ, କାଣା କାଣା କର୍ମୁ, ଦୁଇ ଲୋକ୍ ଏକା ବାହାରିଛୁ। ଆଉ ଆମର୍ ପଡ଼ାର୍ କେତେଟା ବୋଲେ ମୋର୍ ସାଙ୍ଗ, ମୋର୍ ଫ୍ରେଣ୍ଡ ମାନେ ଆସ୍ମୁ ବୋଲୁଥିଲେ, ଲେକିନ୍ ସେମାନେ ବୋଧେ ରାତି ଆସ୍ବେ। ଆଉ ଦେଖିପାରୁଥିବ, ଏଇଟା ଆମେ ଅଛୁ କେସିଙ୍ଗା ରେଲୱେ ଷ୍ଟେସନରେ। ଏଇଟା ହଉଛେ ଆମର କେସିଙ୍ଗା ରେଲୱେ ଷ୍ଟେସନ। ଆଉ ଚାଲ, ଲେଟ୍ ନାଇଁ କରି କରି ଜଲ୍ଦି ତଲକେ ଯିମା, କାଏଁ କି ଟ୍ରେନ୍ ଆସବାର ଟାଇମ୍ ବି ହେଇଗଲା ନା। ଦେଖ। ତ ଦେଖିପାରୁଛ ଫ୍ରେଣ୍ଡସ୍, ଫାଇନାଲି ବର୍ଷା ବି ହେଇଗଲା। ଆଉ ଆଜି ଆମେ ବାହାରିଛୁଁ ସୋମବାର ମନ୍ଦିର ହରିଶଙ୍କର, ଆଉ ବର୍ଷା ବି ପୁରା ଫୁଲ୍ ଜବରଦସ୍ତ ହେଇଯାଉଛେ ଏବେ। କ୍ୟାମେରାରେ ଦେଖା ନାଇଁ ଯାଉଥିବା, ଲେକିନ୍ ବହୁତ ବର୍ଷା ହଉଛେ ଏବେ ଆମର କେସିଙ୍ଗା ରେଲୱେ ଷ୍ଟେସନରେ। ଆଉ ଆମେ ତିନିଟା ସୋମବାର କେତେବେଲେ ପଲେଇଗଲା ଜାନି ନାଇଁ ପାରେ। ତିନିଟା ସୋମବାରରେ ଦିନେ ବି ବର୍ଷା ହେଇ ନାହିଁ, ଲେକିନ୍ ଆଜି ଆମେ ହରିଶଙ୍କର ଯିବାର ବେଲେ ଏକା ବର୍ଷାଟା ଷ୍ଟାର୍ଟ ହେଇଗଲା। ଆଉ ଏଟା ପୁରା ମହାଦେବଙ୍କ କୃପା। ଆଉ ବର୍ଷା ହେଲା, ବହୁତ ଭଲ ଲାଗୁଛେ। ଟ୍ରେନ୍କେ ୱେଟ୍ କରିଛୁ ଆମେ, ଟ୍ରେନ୍ ଆସିଲେ ଯିମା। ତେଲ ନଦୀ, ଯେନ୍ଟା କି ମୁଇଁ ଆଗରୁ ଆଉ ଗୁଟେ ଭ୍ଲଗ୍ରେ ବି ଦେଖେଇଥିଲି, ଲେକିନ୍ ଇଟା ହେଲା ତାର ରେଲୱେ ବ୍ରିଜ୍। ଆଉ ଆମେ ଏବେ କ୍ରସିଂ କରୁଛୁ ରେଲୱେ ବ୍ରିଜ୍। ତ ଫ୍ରେଣ୍ଡସ୍, ଫାଇନାଲି ଆମେ ପହଞ୍ଚି ଗଲୁ ହରିଶଙ୍କର ରୋଡ। ଆଉ ଚାଲ ଏବେ ଯିମା। ଆମେ ତ ଦୁଇ ଜଣ ଅଛୁ, ଲେକିନ୍ କେନ୍ ଗୁଟେ ବୋଲବମ୍ ପାର୍ଟି ସାଙ୍ଗେ ସେଟିଂ କରି ଯିବାକେ ପଡ଼ବା। ଆଉ ଦେଖିପାରୁଥିବେ ଏନେ କେତେ ପୁରା ବୋଲବମ୍ ଭକ୍ତଙ୍କର ଭିଡ଼ ଇଆଡ଼େ, ଆଉ ବହୁତ ଲୋକ ଗଲେ ନା, ଇଆଡ଼େ ବି ଗଲେ ନା। ତ ଚାଲ ଆମେ ଯିମା, କାଏଁ କି ଦୁଇ ଜଣ ଅଛୁ, ଯିବାରଟା ପ୍ରୋବ୍ଲେମ୍ ହେବା, ତ କାର୍ ସାଙ୍ଗେ ଯିବାକେ ଏକା ପଡ଼ବା। ତ ଫ୍ରେଣ୍ଡସ୍, ଫାଇନାଲି ଆମେ ପହଞ୍ଚି ଯାଇଛୁଁ ହରିଶଙ୍କର। ଆଉ ଆମେ ଯେନ୍ ଅଟୋରେ ଆସିଥିଲୁ, ସେ ଅଟୋ ଭିତରକେ ନାଇଁ ଯାଇ, ଆଉ ଇନୁ ପ୍ରାୟ 50 ମିଟର ଦୂର ଅଛେ। ତ ଚାଲ, ଆମେ ଭାବଲୁ ଚାଲି ଚାଲି ଯିବାଟା ବେଟର୍ ହେବା, ଆଉ ଚାଲି ଚାଲି ଗଲେ ବହୁତ କିଛି ଏନ୍ଜୟ କରି କରି ଭିତରକେ ଯାଇ ହେବା, ସେଥିର୍ ଲାଗି। ଆଉ ଇଟା ହଉଛେ ତାର ଯେନ୍ଟା ଏଣ୍ଟ୍ରି ଗେଟ୍ ଥିଲା। ଇ ଗେଟ୍ରେ ଗାଡ଼ି ଯିବାର୍ ଲାଗି ଇନେ ରିସିପ୍ଟ କାଟବାକେ ପଡ଼୍ସି, ଇନେ ଯେନ୍ତା ଇ ଭାଇମାନେ କାଟୁଛନ୍ ଦେଖି ପାରୁଥିବ। ତ ଯେହେତୁ ଆମେ ଅଟୋରେ ଅଲଗା ଲୋକମାନଙ୍କର ସାଙ୍ଗେ ବସିଥିଲୁ, ତ କିଏ ବି ରାଜି ନାଇଁ ହେଇ କି ଅଟୋ ଭିତରକେ ନେବାର୍ ଲାଗି, ତ ସେଥିର୍ଲାଗି ଆମେ ଚାଲି ଚାଲି ଯାଉଛୁଁ। ଇନୁ ସେ ଅଟୋ ବାଲା ଭାଇକେ ପଚରାଲୁ ତ 25 ୟା 50 ମିଟର ଦୂର ହେବା ବୋଲି ସେମାନେ କହିଲେ। ଆଉ ଇଟା ଦେଖିପାରୁଥିବ ତାର ଯେନ୍ଟା କି କାଉଣ୍ଟରଟା ଗେଟ୍ର। ତ ଫ୍ରେଣ୍ଡସ୍, ଦେଖିପାରୁଥିବ ବୋଲବମ୍ ଭକ୍ତଙ୍କର କେତେ ଭିଡ଼, ପୁରା ଷ୍ଟାର୍ଟିଂରୁ ଏଣ୍ଡିଂ ତକ୍ ପୁରା ଏନ୍ତା ଆସବାର ଯିବାର ଚାଲୁଥିସି ଇନେ। ଆଉ ଆମେ ଅଟୋ ବାଲା ଭାଇ ଆମକେ ଠକି ଦେଲେ ଯେ 50 ମିଟର ବୋଲିକରି, ଲେକିନ୍ 1 କିଲୋମିଟର ଆମକେ ଚାଲବାକେ ପଡ଼ବା। ତ ଚୁନା ଲଗେଇ ହେବାକେ ପଡ଼ଲା ଆମକେ। ଆଉ ପାହାଡ଼ ଦେଖିପାରୁଥିବ କେଡ଼େ ବଡ଼ ପୁରା ଅଛେ ଇନେ। ଆଉ ଇ ପାହାଡ଼ ଆମକେ ଚଢ଼ବାକେ ପଡ଼ବା, ହରିଶଙ୍କର ନେ ପୂଜା କରି କରି ନରସିଂହନାଥକେ ଯିବାକେ ପଡ଼ବା। ଦେଖ ଗାଇସ୍, କେଡ଼େ ଛୋଟ ବେଲୁ ପୁରା। ଛୋଟ ବମ୍ ଗୁଟେ। ପିନ୍ ପିନ୍ ହଉଛେ ସେ ବି। ଇଟା ହେଲା ମୃଗ ବିହାର ହରିଶଙ୍କର, ଯେନ୍ଟା କି ହରିଣ ପାର୍କ ବୋଲି କରି କହେସନ୍। ଆଉ ଇନ ଟିକେଟ୍ ହେଲା 20 ଟଙ୍କା। ଇଟା ହେଲା ସେ ପାର୍କ। ତ ଆମେ ନାଇଁ ଯାଉଁ, କାଏଁ ଯେ ଲେଟ୍ ହେଇଗଲା ନା। ଆଉ ଜଲ୍ଦି ଜଲ୍ଦି ମନ୍ଦିରକେ ଯିବା ଅଛେ, ପାନି ଢାଲବା ଅଛେ, ବହୁତ ଭିଡ଼ ହେଇଯାଇଥିବା ମନ୍ଦିର। ଆସଲା ବେଲେ ବୁଲମୁ, ଆଉ ସବୁ କିଛି ଦେଖାମି, ଭିଡ଼ିଓରେ ଆଗକେ ରହ ଫ୍ରେଣ୍ଡସ୍, ପ୍ଲିଜ୍। ଆଉ ଇନେ ଏନ୍ତା କିଛି ନଜାରା ଅଛେ, ଦେଖି ପାରୁଥିବ ଦୁଇ ସାଇଡ୍ରେ। ଆଉ ଭକ୍ତଙ୍କର ଭିଡ଼ ତ କେତେବେଲେ ବି କମି ନାଇଁ ନା। ଇଟା ଆମେ ଏବେ ଆସିଥିଲୁ ମେକା ଷ୍ଟଲ୍କେ, ମେକା ଖାଇବାର୍ ଲାଗି। ତ ଫ୍ରେଣ୍ଡସ୍, ଫାଇନାଲି ଆମେ ପହଞ୍ଚି ଗଲୁ ବାବା ଭୋଲେନାଥର ହରିଶଙ୍କର ମନ୍ଦିରରେ। ଆଉ ଇନେକେ ପହଞ୍ଚିଲା ପରେ ପୁରା ଏତ୍କି ଖୁସି ଫ୍ରେଣ୍ଡସ୍, ପୁରା ଫୁଲ୍ ଏକ୍ସାଇଟେଡ୍। ଆଉ ଦେଖିପାରୁଥିବ ଏନ୍ତା କିଛି ଭ୍ୟୁ ଅଛି। ତ ଚାଲ ଉପରକେ ଯିମା, ଆଉ ସବୁ କିଛି ଭ୍ୟୁ ଦେଖଉଛେଁ। ମୁଇଁ ବି ନାଇଁ ଦେଖବା, ଫୁଲ୍ ଏକ୍ସାଇଟେଡ୍ କି ଉପରେ କେନ୍ତା କାଣା ଥିବା। ତ ଫ୍ରେଣ୍ଡସ୍, ଦେଖିପାରୁଥିବ ପୁରା ଭ୍ୟୁ ପୁରା ଜବରଦସ୍ତ ଗାଇସ୍। ଆଉ ମୁଇଁ ତ ପୁରା ଫୁଲ୍ ଏକ୍ସାଇଟେଡ୍, କାଏଁ କି ଖୁସିରେ ମୋର୍ କିଛି ଆଉ ୱାର୍ଡ ନାଇଁ ନା କି ଯେନ୍ଟା ମୁଇଁ ଏକ୍ସପ୍ଲେନ୍ କରମି ତମର ସାଙ୍ଗେ। ଆଉ ଦେଖିକରି ପୁରା ତମେ ବି ଫୁଲ୍ ଏନ୍ଜୟ କର ଗାଇସ୍। ଆଉ ଆମେ ମନ୍ଦିର ନାଇଁ ଯିବା ତାହେଲେ, କାଏଁ ଯେ କି ଆମେ ରାତିର୍ 12 ବଜେ ଉଠିକରି ପାଣି ଉଠେଇ କରି କାଲକେ ଯେହେତୁ ସୋମବାର, ତ କାଲି ଏକା ଆମେ ମନ୍ଦିର ଢୁକାମୁ। ତ ତାର ଆଗରୁ ଫ୍ରେଣ୍ଡସ୍, ମୁଇଁ ଯେହେତୁ ରାତି ହେଇଯିବା, ସବୁ କିଛି ତମମାନକେ ଦେଖେଇ ଦଉଛେଁ। ଇଟା ହେଲା ସେ ଝରଣା, ପୁରା ପାହାଡ଼ ଉପରୁ ଆସିଛେ, ଯେନ୍ଟା କି ଇନର ପୁରା ଲାଷ୍ଟ ଏଣ୍ଡିଂ ପାର୍ଟକେ ମୁଇଁ ଆସିଛେ ଫ୍ରେଣ୍ଡସ୍। ଆଉ ଇନୁ ଯାଇଛେ ପୁରା ତଲ୍ ପତେ, ଇଆଡ଼େ ପୁରା ମୁଇଁ ଯେନୁ ଆସଲି ସେଟା। ତ ଫ୍ରେଣ୍ଡସ୍, ଫାଇନାଲି ଏବେ ବାଜିଛେ ରାତିର୍ 11 ଆଉ ଭକ୍ତଙ୍କର ଭିଡ଼ କେତେ ଦେଖିପାରୁଥିବ। ଏବର୍ନୁ ଏକା ଲାଇନ୍ ଲାଗି ସାରଲେ ନା, ଆଉ ଆମେ ଯାଉଛେ ଏବେ ଗାଧବାର୍ ଲାଗି। ଆଉ ଗାଧି ଗୁଧା କର ଆମେ ବି ପାଏନ୍ ଉଠାମୁ ଆଉ ମନ୍ଦିରେ ଡାଲମୁ। ତ ମତେ ତ ଲାଗୁଛେ କି 5-4 ଘଣ୍ଟା ଲାଗିଯିବା ଆମକେ। ଲୋକ୍ ଦେଖ ଗାଇସ୍, କେତେ ମାତ୍ରାରେ ପୁରା। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଏବେ ବାଜିଛେ ରାତି 11:30, ମୁଇଁ ରାଖୀ କରୁଛେଁ। ଆଉ ତିନ୍ନାଟା ଯାଇଛନ୍ ସିଆଡ଼େ ଗାଧି, କାଏଁ ଯେ କି ଦୁଇ ଜଣ ଅଛୁ ତ ଇ ବେଗ୍ଟା ତ ଜଣକେ ଜଗବାକେ ପଡ଼ବା। ଆଉ ଦେଖ, ଏନେ କେତେ ଏନ୍ଜୟ କରିକରି ଲୋକମାନେ ଗାଧୁଛନ୍। ଇଆଡ଼େ, ଇଆଡ଼େ, ଇଆଡ଼େ। ଆର୍ ପାରେ, ଆର୍ ପାରେ ଯାଅ। ମଜା ଲାଗିଯାଉଛେ ପୁରା। ଇଆଡ଼େ ଦେଖ, ଇଆଡ଼େ ଦେଖ। ତ ଫ୍ରେଣ୍ଡସ୍, ଦେଖିପାରୁଥିବ କେନ୍ତା ଆମେ ପୁରା ଝରଣାନେ ମସ୍ତ ପୁରା ଫୁଲ୍ ଏନ୍ଜୟ କେ ସାଥ ଯାଉଛୁ। ତ ଆଗକେ ଲାଗି ରହ। ଆଉ ମୁଇଁ ଏବେ ଆର୍ ଥରେ ଯିମି, ଆଉ ସେନୁ ଆସ୍ମି, ଦେଖୁଥ। ଓ, ଇନୁ ଆର୍ କିଛି ସୁକୁନ ନାଇଁ ନା ଗାଇସ୍। ତ ରାତିର୍ 12 ବଜେ ଦେଖ ଆମେ କେନ୍ତା ପୁରା ମସ୍ତ ଇନେ ଗାଧୁଛୁ। ତ ଫ୍ରେଣ୍ଡସ୍, ଦେଖିପାରୁଥିବ ଏବେ ବାଜିଛେ ରାତି 12, ଆଉ ଆମେ କେନ୍ତା ମସ୍ତ ପୁରା ଇନେ ଗାଧା ପାଧା ସବୁ କିଛି ଫୁଲ୍ ରେଡି। ବହୁତ ଶୀତ ବି ଲାଗୁଛେ, ହେଲେ ଇ ସୁକୁନ ନୁ ଆଉ ସୁକୁନ ନାଇଁ ନା। ହର ହର ମହାଦେବ। ତ ଗାଇସ୍, ଆଉ ଥରେ ଆସ ଇ ମନ୍ଦିରକେ, ଆଉ ଥରେ କହୁଛେ, ବହୁତ ଭଲ ଲାଗ୍ବା। ଇଟା ତ ଥିଲା 4 ନମ୍ବର ସୋମବାର, ଯେନ୍ଟା କି ଲାଷ୍ଟ କହିଲେ ଚଲବା, ଆଉ ଗୁଟେ ପାଲି ଯେନ୍ଟା କି ବହୁତ ଲୋକ ନାଇଁ ଆସି ପାରନ୍। ଇଟା ଯେହେତୁ 4 ନମ୍ବର ସୋମବାର, ବହୁତ ଭିଡ଼ ଅଛେ ଗାଇସ୍। ଆଉ ତ ଚାଲ ଆଗକେ ଆଉ ଗାଧା ପାଧା କର୍ମା, ମସ୍ତ ଫୁଲ୍ ଏନ୍ଜୟ କରି କରି ତାପରେ ଆମେ ମନ୍ଦିର ଯିମା। ଆଉ ତ ଦେଖିପାରୁଛ, ଆମେ ଦୁଇ ଲୋକ ପୁରା ବହୁତ ଏନ୍ଜୟ, ଇନେ ପୁରା ଖୁବ୍ ବେଲୁ ଗାଧୁଛୁ। ଆଉ ବାକି ଲୋକମାନେ ବି ଏନ୍ତା ଏନ୍ଜୟ କରୁଛନ୍। ଖୁବ୍ ଶୀତ ବି ଲାଗୁଛେ ଲେକିନ୍। ଇନେ ଦେଖିପାରୁଥିବ ଗାଇସ୍, ଯେତେ ବି ନୃସିଂହନାଥ ଯିବାର ଭକ୍ତମାନେ ସବୁ ଇନେ ପୂଜା କରୁଛନ୍। ଆଉ ଇନେ ବି ଗୁଟେ ଶିବଲିଙ୍ଗ ଅଛେ, ତ ଇନେ ବି ପାଣି ଡାଲସନ୍ ଲୋକମାନେ। ଇନେ ଏନ୍ତା କରି ଭକ୍ତମାନେ ପାଣି ଉଠେଇ କରି ସେନେ ଡାଲୁଛନ୍। ତ ଚାଲ ଯିମା, ଲାଗି ରହ ବ୍ଲଗରେ। ତ ଫ୍ରେଣ୍ଡସ୍, ଭିଡ଼ କେତେ ମାତ୍ରାରେ ଲାଗିଛେ ଦେଖିପାରୁଥିବ। ଚାଲ ମୁଇଁ ସବୁ କିଛି ଭ୍ୟୁ ଦେଖଉଛେ, କେତେ ମାତ୍ରାରେ ଭକ୍ତଙ୍କର ଭିଡ଼ ଅଛେ। ଦେଖିପାରୁଥିବ, ଏନ୍ତା କିଛି ଭିଡ଼ ଅଛେ। ମା, ଭଲ ଅଛ? ତପସ୍ୟାରେ ଅଛ ମା। ସତ୍ ଲୋକକୁ ବହୁତ କଷ୍ଟ କରୁଥିଲ। ତ ଫ୍ରେଣ୍ଡସ୍, ସେନେ ଦେଖିପାରୁଥିବ ଭିଡ଼ କେତେ ଅଛେ। ପୁରା ସେ ରାସ୍ତାରୁ ପୁରା ଏନ୍ତା ଲାଇନ୍ ଲାଗିଛନ୍ ଯେ ଇ ପଟେ ଆଉ ସେ ଆଡ଼ୁ, ମାନେ ଲେଫ୍ଟ ସାଇଡ୍ରୁ ଗୁଟେ ଲାଇନ୍ ଆଉ ରାଇଟ୍ ସାଇଡ୍ରୁ ଗୁଟେ ଲାଇନ୍, ଯେନ୍ଟା କି ଆମେ ଇଆଡ଼େ ଏବେ ଯିମୁ, ସେ ଆଡ଼ୁ ଯେନ୍ ଲାଇନ୍ ଲାଗିଛନ୍ ଇଆଡ଼େ। ଆଉ ଇଟା ହଉଛେ ନୃସିଂହନାଥ ଯିବାର ରାସ୍ତା। ତ ଆମେ ଯିମୁ ଏବେ ଇଆଡ଼େ ନୃସିଂହନାଥ, ଆଉ ସିଆଡ଼ୁ ବି ଲାଇନ୍ ଲାଗିଛନ୍, ଭକ୍ତଙ୍କର ଭିଡ଼। ଆଉ ହର ହର ମହାଦେବ, ଜୟ ଶ୍ରୀ ଶମ୍ଭୁ, ଜୟ ହରି ଶଙ୍କର। ତ ଫ୍ରେଣ୍ଡସ୍, ଯେତ୍କି ବି ମୋର୍ ଭିଉଅର୍ସ ଏଇ ଭିଡ଼ିଓଟା ଦେଖୁଛ, ମୁଇଁ ବାବା ହରିଶଙ୍କର ପାଖେ ଏତ୍କି ପ୍ରାର୍ଥନା କରମି କି ତମର ମନକର ଲାଇଫରେ ଯେତ୍କି ବି ଦୁଃଖ କଷ୍ଟ ଅଛେ, ସବୁକେ ବାବା ଭୋଲେନାଥ ଦୂର କରି କରି ତମର ଲାଇଫରେ ସବୁ ସୁଖ ଶାନ୍ତି ଭରି ଦଉ, ଆଉ ଆପଣମାନଙ୍କର ସବୁ ସପରିବାରର ମଙ୍ଗଳମୟ ହଉ। ତ ଫ୍ରେଣ୍ଡସ୍, ଏବେ ଅଛୁ ଆମେ ହରିଶଙ୍କରନେ, ଆଉ ଏବେ ଆମର ଇଟା ହରିଶଙ୍କର ଲାଷ୍ଟ ଟାଇମ୍, କାଏଁ କି ଏବେ ଆମେ ଯିମୁ ନୃସିଂହନାଥ। ତ ସେଥିଲାଗି ଆମେ ସକାଲୁ ଜଲ୍ଦି ଜଲ୍ଦି ପୂଜା ଫୂଜା ସବୁ କିଛି ସରେଇ ସାରଲୁ। ଆଉ ଫ୍ରେଣ୍ଡସ୍, ଭିଡ଼ିଓଟା ଯଦି ଭଲ୍ ଲାଗଲା ବଏଲେ ଚ୍ୟାନେଲ୍କେ ବାବା ହରିଶଙ୍କର ଲାଗି ଗୁଟେ ଲାଇକ୍, ସେୟାର ଆଉ କମେଣ୍ଟରେ ଜୟ ହରିଶଙ୍କର ଲେଖବାଟା ନାଇଁ ଭୁଲବେ, ଆଉ ଚ୍ୟାନେଲ୍କେ କରିଦେବେ ସବସ୍କ୍ରାଇବ୍, କାଏଁ ଯେ କି ଆଗକେ ନୃସିଂହନାଥର ବହୁତ ଇଣ୍ଟରେଷ୍ଟିଂ ବାଲା ବ୍ଲଗ୍ ଆସବା ଫ୍ରେଣ୍ଡସ୍। ହେଥି ଲାଗି ଜଲ୍ଦି ଚ୍ୟାନେଲ୍କେ ସେୟାର କରିଦିଅ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ ଫ୍ରେଣ୍ଡସ୍। ତ ମିଲମା ଗୋଟେ ନେକ୍ସଟ ଇଣ୍ଟରେଷ୍ଟିଂ ନୃସିଂହନାଥ ବ୍ଲଗରେ, तब तक के लिए जय भोलेनाथ।